Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛେ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ କରି ଥିବ, ଆମେ ଭଲ୍ କରି ଅଛୁଁ। ଆଜି ହଉଛେ ସୋମବାର, ତ ଫାଇନାଲି ଆଜି ରାତି ଆମେ ବାହାରିମୁ କହୁନ୍ ତ। ତ ଯିମୁ ଖଡ଼ଗପୁର ନୁ ଝାରସୁଗୁଡ଼ା, ଝାରସୁଗୁଡ଼ାରେ ଉତରି କରି ଯିମୁ ମୋର୍ ମା ଘର କହୁନ୍ ତ। ମୋର୍ ମା ଘର ଯିମୁ ବେଲେ କିନି ମୁଇଁ ରାକ୍ଷୀ ବାନ୍ଧିଦେମି, ଆଉ ତାରପରେ ଆର ଦିନ ଆମେ ପଲାମୁ। କାହେଲେ କହୁନ୍ ତ, ମାନେ କାଏଲ୍ ନ ପଲେଇଥିତୁ ଯେ କାଏଲ୍ ମଙ୍ଗଳବାର ଭି, ମଙ୍ଗଳବାର ତ ମଙ୍ଗଳବାର ସୋମବାର ଆମର କିଛି ମତଲବ ନାଇନ, କିନ୍ତୁ କିନି କାଣା ହେବା କି ମୋର୍ ଭାଇ ଆମକୁ ନେଇ ଆସବା ଆଉ ଘରେ ଛାଡିଦେବା, ଆଉ କିନି ସେ ପଲାବା ବଜାର। ତ ସେଥିର୍ଲାଗି ବୋଲିକରି କିନି ତ ସକାଲୁ ବଜାର ଯାଏସି, ତ ସେଥିର୍ଲାଗି ବୋଲି ସେ ଆମକୁ ଛାଡିଦେବା କି ସେ ବଜାର ପଲାବା। ତ ସେଥିର୍ଲାଗି ଆମକୁ ଦିନ ଗୁଟେ ରହବାର୍ ଲାଗ୍ବା। କାଁ ହେଲେ ଯେ କହୁନ୍ ତ, ମୁଇଁ ବୁଧବାର ଦିନ ସକାଲୁ ଜଲଦି ଉଠିକରି ସେ ଗାଧି ବୁଡ଼ି କରି ତାହାକେ ରାକ୍ଷୀ ବାନ୍ଧବି, ଆଉ ତାରପରେ ଆମେ ଯିମୁ କହୁନ୍ ତ, ଆଉ ତାରପରେ ସେ ବଜାର ଯିବା। ମୁଇଁ ରାକ୍ଷୀ ବାନ୍ଧି ସାରଲେ ସକାଲୁ, ଆଉ ସେନୁ ମୋର୍ ଭାଇ ମାନକେ, ମୋର୍ କାକାର ପୁଅ ଗୁଟେକେ, ଆଉ ମୋର୍ ମାଉସୀର ପୁଅ ଗୁଟେକେ, ଏତ୍କି ଲୋକକେ ମୁଇଁ ରାକ୍ଷୀ ବାନ୍ଧସି କହୁନ୍ ତ। ତ ମାମୁଁ ଘରକେ ଗଲେ ହେତା, କିନ୍ତୁ ନି ଯିବାର, କେଭେ ବେଲେ ନି ଯିବାର କହୁନ୍ ତ। ମାନେ ରାକ୍ଷୀ ପୁନି ଟାଇମରେ ଯାଇ ପାରଲେ ତ ସବୁଆଡେ କହ, ରାକ୍ଷୀ ପୁନି ଥି ଯିବ, ଫେର୍ ନୂଆଖାଇ ବେଲେ ଆମକୁ ଟିକେ ଜହ ସେଟା ହେଇସି। ଆଉ କାଣା ହଉଛି କି ନୂଆଖାଇରେ ଗଲେ ହେଲେ ସବୁଆଡେ ଯାଇ ନି ହେବାର। ମାନେ ମୋର୍ ମା ଘରକେ ଆମେ ଅର୍ଜେଣ୍ଟ ଲାଗି ଯାଉଛୁଁ କହୁନ୍ ତ, ନାଇଁ ହେଲେ ଫେର୍ ଇଠାନୁ ସିଧା ଡାଇରେକ୍ଟ ଆମେ ଯେହେତୁ ମୋର୍ ଶାଶ ଘର, ତ ସେଟା ଥିଲା କଥା। ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଫୁଲ୍ ଡେରେ ମୁଇଁ କାଣା କରୁଛେଁ କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ସକାଲୁ ଝାଡୁ ପୋଛା ସବୁ ସାରିଲିନ, ବର୍ତନ ବି ସାରିଛେଁ, ନାସ୍ତା କରା ବର୍ତନ ଖାଲି ସେନ ପଡିଛେ, ସେଟାକେ କରମି, ଧୁଇମି କହୁନ୍ ତ। ଏଇଟା ସବୁ ପୋଛବାର ଅଛି, ଦେଖୁଛନ୍ ଯେ ସବୁ କାମ ନିହା କରେ, ପ୍ୟାକିଂ ବି କରବାର ଅଛି, ତ ପ୍ୟାକିଂ କରମି। ଆଉ ସେଟା ଥିଲା କଥା। ଆଉ ଗ୍ୟାସ୍ ବି ପୁଛବାର ଅଛି ମତେ, ତ ସବୁ କାମ ସରିଯିବା କହୁନ୍ ତ। ଏଇଟା ମାନେ ଏଇଟା ପୁଛବାର ଲାଗି ବେଶୀ ଟାଇମ ନି ଲାଗେ। ଆପଣ ମାନେ ଦେଖୁନ୍ ବହୁତ ମଇଲା ହେଇଛେ, ନି ହେ। ସରଫ ପାଏନ୍ ମଗ୍ ଥି କରବି ଆଉ ଛୋଟ ରୁମାଲ ଥି ସବୁକେ ପୁରା ଭଲସେ ପୋଛି ଦେଲେ ବାସ୍ ହେଇଗଲା। ଆଉ ଗ୍ୟାସ୍‌ର ସ୍ଲାବକେ ଟିକେ ପୋଛି ଦେମି, ଆଉ କାହେଲେ କି ଯିମି ଏତେ ଦିନ ବନ୍ଦ ରହେବା ନା, ତ ସେଟା ଥିଲା କଥା। ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଆଗକେ ଆଗକେ ଦେଖୁନ୍, ମୁଇଁ ଆଜି ଗାଧି ବୁଡ଼ି କରି ପୂଜା ପାଠ ସାରିଲିନ। ଏସିକା କପଡ଼ା ଟିକେ ଅଛି, ଆମର ଗୋଟେ ପାଗ କେନ୍ତା କରୁଛି ଦେଖୁନ୍, ମାନେ ବାଦଲିଆ ଏନ୍ତା କରୁଛି, ଏଖିନି ରୁକି ଦେବା ଲେଖା ଲାଗୁଛି। ମୁଇଁ ବ୍ୟାକ୍ କ୍ୟାମେରା କରି ଆପଣମାନଙ୍କୁ ଦେଖଉଛେଁ ସେ ଖୁଇଲାରେ ଯାଇକରି। ତ ଚାଲୁନ୍ ଖୁଇଲାରେ ଯିମା, କପଡ଼ାଟାକେ ଧରସି, ଉଦା ହେଇଛେ ତ ସୁଖାମି ତ ହେଟା, ହେତିର୍ ଯାଉଛେଁ କପଡ଼ା ସୁଖାମି। ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, କ୍ୟାମେରା କରି ଦେଖଉଛେଁ। ସୋ ଫ୍ରେଣ୍ଡସ୍, ଏଟା ଦେଖିପାରୁଥିବେ ଆମର ଆଡ଼େ କେନ୍ତା ପାଗ କରୁଛେ, ବାଦଲ କରିଦେଇଛେ କହୁନ୍ ତ ସକାଲୁ। ଆଜିକା ଆମେ ଯିମୁ ଘରକେ କହୁନ୍ ତ, ତ ଯିମୁ ଆଜକା ଘରକେ। ଆଉ ପାଗ କେନ୍ତା କରୁଛେ ମୁଇଁ ଆପଣମାନଙ୍କୁ ଟିକେ ଦେଖେଇ ଦଉଛେଁ ବ୍ୟାକ୍ କ୍ୟାମେରା କରି। ଏଟା ବର୍ଷା ହେଇଯିବା ଲେଖେ ପୁରା ହେନ୍ତା କରିଥାଏ ବେଲେ ଖୁଇଲାଟା ବେଶୀ ଜନା ନି ପଡ଼ଲା, ହେଲେ ଏଟା ଝରକା ଆଡ଼ୁ ଦେଖେଇ ଦଉଛେଁ କହୁନ୍ ତ ରନ୍ଧା ଘରର। ତ ସେଟା ଥିଲା କଥା। ଦେଖୁନ୍ ଭିଡିଓଟା, ସନ୍ଧ୍ୟା ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ରେଡି ହେଲା ଟାଇମରେ କଥା ହଉଛେଁ, ଆଉ ବାକିଟା ଭଏସ ଓଭରରେ କଥା ହେମି। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛନିକା ହେଇଗଲାନ ସନ୍ଧ୍ୟା ବେଲର ଟାଇମ କହୁନ୍ ତ, ଆଉ ରେଡି ହେଇଗଲୁନ, ଦିଅ ତମର ଓଢ଼ନିଟା। ଆମେ ରେଡି ହେଇଗଲୁନ, ମୁଇଁ ରେଡି ହେଇଗଲିନ, ଏମାନେ ବି ରେଡି ହଉଛନ୍, ସାଇଡ୍ ଦେଲେନ, ଦେଖଉଛେଁ ତାହାକୁ। ପୁରା ପରଫେକ୍ଟ ରେଡି ହେଇ ସାରିଲୁନ, ତ ଦେଖାମି। ତ ଏଇଟା ଆମର ବ୍ୟାଗ ଦେଖିପାରୁଥିବେ ରେଡି, ମୋର ଭେଣ୍ଟି ବି ରେଡି ସେନ ରଖିଛେ, ଏମାନେ ଅଛନ୍ ଏଠାନେ ତ ହେତିର୍ ନି ଦେଖାବାର। ତ ଚାଲୁନ୍, ଆମେ କାହିଁ ଏଛନିକା ଆମେ ବାହାରି ଗଲୁ ଘରକେ, ତ କେନ୍ଠାନକେ ଯିମୁ ଆଘ କେନ୍ତା କରୁଁ ସବୁ ଭିଡିଓ ଥି କଣ୍ଟିନ୍ୟୁ ଥାଉନ୍ ଯେ ଜାନି ପାରବେ। ଆଉ କିନି ମୁଇଁ ରନ୍ଧା ଘର ପୁରା ନିଟ୍ ଆଣ୍ଡ କ୍ଲିନ୍ କରିଛେଁ, ଆଉ ଝରକା ବି ବନ୍ଦ କରିଛେଁ। ଇ ଝରକା ଖାଲି ହେ ଗେଟ୍‌ର ଝରକାଟା ବନ୍ଦ କଲେ ବାସ୍ ହେଇଗଲା, ଲାଇଟ୍ ଫାଇଟ୍ ସବୁ ଲିଭାଲେ ହେଲା। ଇ ପାଏନ୍ ଚେକ୍ କରଲ କି? ପାଏନ୍‌ଟା ଟିକେ ଚେକ୍ କରିଦେମା, ନାଇହେଲେ ସୁଆ ଦେଇଦେବା। ନୁହେଁ, ପାଇପ୍‌କେ ସେନେ ଦେଇଦେମା। ମୁଇଁ ଯିବି ରହ ଟିକେ ଛାଡ଼ି କରି। ତ ମୋର ହଜବେଣ୍ଡ ବି ରେଡି ହେଇଗଲେନ। ଆଉ ମୁଇଁ ଅସଲ ଜିନିଷ୍ ନିହା ଧରେ, ମୁଇଁ ଧରି ଦେସି, ଆପଣମାନଙ୍କର ସାଙ୍ଗେ ପରେ କଥା ହଉଛେଁ। ତ ଫ୍ରେଣ୍ଡସ୍, ଏଛନିକା ଟାଇମ୍ ହେଲାନ 7:20 ହେଇଛି କହୁନ୍ ତ, ଆଉ 20 ମିନିଟ୍ ପରେ ଯିମୁ। ତ ମୁଇଁ ରିଲ୍ସ ଗୁଟେ ଦୁଇଟା ବନେଇ ପକାସି। ମୋର ଭେଣ୍ଟି ବି ରେଡି ହେଲାନ, ଏଟା ଚେନ୍ ଲଗାଲେ ହେଲା। ମୁଇଁ ବି ରେଡି, ବେଗ୍ ବି ରେଡି, ମହାତ୍ମା ଆମର ରେଡି ହେଲେନ। ତ ଆମେ ଯିମୁ ଏଛନିକା କହୁନ୍ ତ। ତ ପାଏନ୍ ପୁନା ଟିକେ ଚେକ୍ କରିଦେମି, ତାରପରେ ଯିବାର ଟାଇମ୍ ଥି ଚେକ୍ କରିଦେମି, ଆଉ ବାହାରମି କହୁନ୍ ତ, ସବୁଆଡ଼େ ଚେକ୍ ଚାକ୍ କରମି ଆଉ। ତ ଚାଲୁନ୍, ପରେ ଫେର୍ କଥା ହଉଛେଁ ରାସ୍ତାରେ ଗଲା ବେଲେ। ସୋ ଫ୍ରେଣ୍ଡସ୍, ଆମେ ବାହାରି ଗଲୁ, ମୋର ହଜବେଣ୍ଡ ସେନେ ପିନ୍ଧୁଛନ୍ ଚପଲ, ଦିଶୁଛନ୍ କି ନି କି ଜାନି। ହଁ, ଆଦେ। ଆଉ ଚାଲୁନ୍, ରାସ୍ତାରେ ଗଲା ବେଲେ କଥା ହଉଛେଁ, ମୁଇଁ ଗେଟ୍ ଗୁଟା ବନ୍ଦ କରସି, ମୋର୍ ମହାପ୍ରଭୁକେ ମୋର୍ ଘର ଦ୍ୱାର ସौंପସି, ଆଉ ମୁଇଁ ଯାଉଛେଁ। ତ ଚାଲୁନ୍, ପରେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଆପଣମାନେ ଯେନ୍ତା କି ଦେଖଲେ, ଆମେ ବାହାରି କରି ଯାଉଛୁଁ ଆଉ ଚାଲି ଚାଲି ଆସଲା ବେଲେ ଟିକେ ଦୂର ସେ କହୁନ୍ ତ, ହେଥିଲାଗି ମୁଇଁ ଭିଡିଓଟା ନି କଲି। ଅନ୍ଧାର ବି ଥିଲା ରାସ୍ତାଟା, ସେଥିଲାଗି ମୋବାଇଲ ଟର୍ଚ୍ଚ ଜାଲି କରି ଆସୁଥିଲୁ ସେଥିଲାଗି। ତ ଏଇଟା ଆମେ ବସିଥିଲୁ, ଅଟୋରେ ବସି ଯାଇଥିଲୁ ନା, ତ ଏଇଟା ଭିଡିଓ ଟିକେ ଟିକେ କରିଦେଇଛେଁ। ଏଇଟା ଆମର୍ ହେ ପାଖର୍ ହେଟା ବସ୍ ଷ୍ଟାଣ୍ଡଟା। ତ ବସ୍ ଷ୍ଟାଣ୍ଡ ନୁହେଁ କହୁନ୍ ତ, ଏଇଟା ମାନେ ମାର୍କେଟ କହ, ଅଟୋ ଷ୍ଟାଣ୍ଡ ହେଟା। ମାନେ ବସ୍ ଷ୍ଟାଣ୍ଡ ବି ଏ, ବସ୍ ବି ଅଟକିସି ହେନୁ, କିନ୍ତୁ ମାର୍କେଟ ଏ ବେଶୀ, ତ ଡେଲି ମାର୍କେଟ ଏଟା। ତ ସେଟା ଥିଲା କଥା। ଆଉ ଯାଉଛୁଁ ଆମେ, ଆଜିକା ବାହାରି ଗଲୁନ ଘରକେ। ତ ଆମେ ସୋମବାର ଦିନ ଏଇଟା ଆସିଛୁଁ କହୁନ୍ ତ। ଭିଡିଓଟା ମୁଇଁ ଦେବାର୍ ଲାଗି ଟିକେ ଲେଟ୍ କରିଦେଇଛେଁ। କାଁ ହେଲା ଲେଟ୍ ହେଇଛେ କି ମାନେ ଦେଖୁନ୍, ପୁରା ମାନେ ଟ୍ରେନ୍ ଜର୍ଣ୍ଣି କରି କରି ପୁରା ଟାୟାର୍ଡ, ଯେନ୍ଟା କି କହେସନ୍, ଟାୟାର୍ଡ ହେଇଯାଇଥିଲୁ। ତ ସେଥିର୍ଲାଗି ବୋଲିକରି ଭଲ୍ ନି ଲାଗୁଥାଇ ବେଲେ ରେଷ୍ଟ କଲୁଁ। ମୋର୍ ପାଖେ ଭିଡିଓ ଥିଲା, କିନ୍ତୁ ମୁଇଁ ଏଡିଟ୍ କରି ଦେବାର୍ ଲାଗି ମତେ ଟାଇମ୍ ହିଁ ନି ହେଲା କହୁନ୍ ତ। ତ ସେଟା ଥିଲା କଥା। ମୁଇଁ ରାକ୍ଷୀ ବାନ୍ଧି କରି ବି ପଲେଇ ଆସଲି, ମୁଇଁ କିଛି ବି ଭିଡିଓ ନି କରି। ତ ଏଇଟା ପଞ୍ଚମୁଖୀ ହନୁମାନ ମନ୍ଦିର, ତ ଆପଣମାନଙ୍କୁ ଟିକେ ଟିକେ ସେୟାର କରିଦେଲି କହୁନ୍ ତ। ଆଉ କାଁ ହେସନ୍ କି ଦୁର୍ଗା ମନ୍ଦିର ବି ସେୟାର କରିଦେଇଛେଁ, ଆପଣମାନେ ଦେଖୁନ୍। ତ ସେଟା ଥିଲା କଥା। ଆଉ ଚାଲୁନ୍ ପହଞ୍ଚିସୁଁ, ଫେର୍ ଆପଣମାନଙ୍କୁ ଦେଖଉଛେଁ ଟିକେ ଟିକେ କରି। ରାସ୍ତା ରୋଡରେ ଏନ୍ତା ଟିକେ ଟିକେ ଭିଡିଓ କରିଦେଇଛେଁ କହୁନ୍ ତ। ତ ସେଟା ଥିଲା କଥା। ଆଉ କିନି ମୁଇଁ କିନି ରାକ୍ଷୀ ବାନ୍ଧିଲି, ମାନେ ଆମେ ସୋମବାର ଦିନ ରାତି ବସ୍ଲୁ ଟ୍ରେନ୍ ଯେ ମଙ୍ଗଳବାର ଦିନ ସକାଲେ ବାହାରଲୁ। ଆଉ ବାହାରଲୁ କହୁଛେଁ, ଉତିରଲୁ, ମାନେ 4:30 ବଜେ ଉତରି ଗଲୁ କହୁନ୍ ତ। 10 ବଜେ ବସିଥିଲୁ ବେଲେ 4:30 ବଜେ ଉତରି ଗଲୁ। ତ ଏଇଟା ଗଣେଶ ପୂଜା ଲାଗି କେନ୍ତା ଟେଣ୍ଟ ମାନେ ଗାଡ଼ଲେନ, ଏଇଟା ଦେଖଉଛେଁ ଆପଣମାନଙ୍କୁ, ଦେଖି ପକଉନ୍। ତ ମଙ୍ଗଳବାର ଦିନଟା ମାନେ ଟାୟାର୍ଡ ଲାଗୁଥିଲା, ରେଷ୍ଟ କଲି। ବୁଧବାର ଦିନ ସକାଲୁ ମୋର୍ ଭାଇମାନଙ୍କୁ ରାକ୍ଷୀ ବାନ୍ଧଲି ସବକେ, ଆଉ ପଲେଇ ଆଇଲି କହୁନ୍ ତ। ଭିଡିଓଟା ଟିକେ ଇଥର ନି କରିପାରି, କାଁ ହେଲା ଯେ କି ତାକୁ ଟିକେ ଭଲ୍ ନି ଲାଗୁଥାଇ। ଆଉ କାଁ ହେସନ୍ କି ବହୁତ ସକାଲୁ ପୁରା ମାନେ 5:30 ବି ନି ବଜିଥାଇ, ମୁଇଁ ରାକ୍ଷୀ ବାନ୍ଧିଛେଁ ଜଲ୍ଦି। ତ ସେ ତାର୍ ଯିବାର ଥିଲା ବଜାର, ତ ସେଥିର୍ଲାଗି ବୋଲି ମୁଇଁ ନି କରି କହୁନ୍ ତ। ଜଲ୍ଦି ବଜାର ଯିବି କହେଲା ବେଲେ ମୁଇଁ ଜଲ୍ଦି ନୁ ଗାଧି କରି ସେଟାକେ ରେଡି ହେଇକରି ରାକ୍ଷୀ ବାନ୍ଧିଦେଲି, ସେ ପଲାଲା ବଜାର। ତାର୍ପରେ ଆମେ ବାହାରି କରି ପଲେଇ ଆସ୍ନୁ। ଆଉ ଏଇଟା ହଉଛେ ତେଲୁଗୁ ମାନଙ୍କର ସ୍କୁଲ, ଦେଖିପାରୁଥିବେ। ମୁଇଁ ଟିକେ ଟିକେ ଦେଖିଦିଏଁ, ଅନ୍ଧାର ରାତି ବେଶୀ ଜନା ନି ପଡ଼ବାର୍ କହୁନ୍ ତ, ଦିନ ବେଲା ହେଲେ ଟିକେ ଜନା ପଡ଼ତା। ତ ଯେନ୍ଟା ଯେତ୍କି ସେୟାର କରିପାରିଛେଁ, ଆଉ କାଣା କହେମି କହୁନ୍। ତ ସେଟା ଥିଲା କଥା। ତ ମତେ ରାକ୍ଷୀର ଗିଫ୍ଟ କାଣା ମିଲଲା, କାଣା ନାଇଁ, ସବୁ ଆପଣମାନଙ୍କୁ ଦେଖାମି ମୁଇଁ। ଆଉ କିନି ମୁଇଁ ଘର୍ ଆସିଛେଁ ବେଲେ ମୁଇଁ ଆପଣମାନଙ୍କୁ ଆଗ୍କେ ଆଗ୍କେ ଶାଢ଼ୀ କଲେକ୍ସନ୍, ଚୁଡ଼ି କଲେକ୍ସନ୍ ସବୁ ମୁଇଁ ଆପଣମାନଙ୍କୁ ଦେଖାମି କହୁନ୍ ତ। ତ ଆଉ ଜୁଏଲାରୀ କଲେକ୍ସନ୍ ନି କରେଁ, ଯେତେବେଲେ ମାନେ 1000 ସବସ୍କ୍ରାଇବର୍ ନୁ ଅଧିକା ହେବେ, ତ ସେତେ ଟାଇମ୍ରେ ଜୁଏଲାରୀ କଲେକ୍ସନ୍ କରବି। ତ ସେଟା ଥିଲା କଥା। ଚାଲୁନ୍ ଦେଖୁନ୍ ଭିଡିଓଟା ଆପଣମାନଙ୍କୁ କେନ୍ତା ଲାଗୁଛେ କହେବେ। ଏଇଟା ଆମେ ଦୁହେଁ ବସିଥିଲୁ ବେଲେ ଏଇ ସାଇଡ୍ ଦି ଅଛି ଏଇଟା ଜଗନ୍ନାଥ ମନ୍ଦିର। ତ ମୁଇଁ ଆପଣମାନଙ୍କୁ ଦେଖେଇ ଦଉଥିଲି, ଜନା ନି ପଡୁଥାଇ ତ ବାଟ ଏ, ତ ବାଟ ଆଡ଼େ ତ ମୁଇଁ ଏଇଟା ଟିକେ ଟିକେ ଭିଡିଓ କରିଦେଇଛେଁ କହୁନ୍ ତ। ତ ଇଠାନେ ବହୁତ ଟେ ହଲୁଥିଲା, ଦେଖୁନ୍ କେତେ ଟେ, ସେଥିର୍ଲାଗି ବେଶୀ ଭଲସେ ଭିଡିଓ ନି ହେଇ। ତ ଦେଖୁନ୍, ଇଟା ଜଗନ୍ନାଥ ମନ୍ଦିର ନୁ, ଇଟା ଗିରି ମଇଦାନ ଆସିଗଲୁ ଜଗନ୍ନାଥ ମନ୍ଦିର। ତ ଆଗକେ ଯିମୁ ଆମେ, ନିହା ପହଞ୍ଚୁ, ସେଠାନକେ ପହଞ୍ଚିମୁ। ତ ଆପଣମାନଙ୍କୁ ଟିକେ ଟିକେ ସବୁ ସେୟାର କରମି କହୁନ୍ ତ। ଏଖେନ୍ ଓଭର ବ୍ରିଜ୍ ପାସ୍କେ ପଲେଇ ଆସିଲୁନ ଆମେ। ଇ ସାଇଡ୍ ଦି କେନ୍ତା ଜଗନ୍ନାଥ ମନ୍ଦିର ସାମ୍ନାରେ ଇଟା ଥିସି ଦୁକାନ ବଜାର। ତ ଏଠାନେ ଟିକେ ଟିକେ ଲାଇଟ୍ ଥିଲା, ତ ଆମେ ଦୁହି ଲୁକ ଯାଉଥିଲୁ ବସିକରି। ତ ଇଟା ଦେଖେଇ ଦେଇଛେଁ ଆମର ଦୁହି ଲୁକ ବେଲେ ଟିକେ। ଆଉ ଇଟା ପହଞ୍ଚି ଗନୁ ଆମେ ଗୋଲ ବଜାର। ତ ଏଠାନେ କାଲୀ ମାତା ମନ୍ଦିର ମାନେ ବନା ହେଲା ଭଲ୍ କରି କି କଲର୍ ହେଇଛେ କେନ୍ତା ଯେ ବନେଇଛନ୍ ଲେଖେ ଲାଗୁଛେ, କାଏଁ ଯେ କି ଟିକେ ମନ୍ଦିରଟା ଛୋଟ୍ ଥିଲା, ବଡ଼୍ କରି କରି ବନେଇଛନ୍ ବୋଧେ। ଆଉ ଏଟା ପ୍ରତିଷ୍ଠା କରିଥିଲେ, ତ ଏଇଟା ଦେଖେଇଦେଲି, ଆପଣମାନଙ୍କର ସାଙ୍ଗେ ସେୟାର କରିଦେଲି କହୁନ୍ ତ। ତ ସେଟା ଥିଲା କଥା। ଚାଲୁନ୍ ଫ୍ରେଣ୍ଡସ୍, ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର୍ ଚ୍ୟାନେଲ୍ରେ କେହି ଯଦି ନୂଆ ଅଛ, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଏଇଟା ଦେଖିପାରୁଥିବ ଗଲି ଗଲି ଯେନ୍ ଅଛେ କି ଏଠାନେ ଭିତର ଦି ଢୁକବ ବେଲେ ବି ବହୁତ ବଡ଼୍ ମାର୍କେଟ ଅଛେ, ମାନେ କାଣା କହେବି, ବହୁତ ବଡ଼୍ ମାର୍କେଟ ଯେନ୍ଟା କି କହେସନ୍। ତ ସେଟା ଥିଲା କଥା। ଏଛନିକା ଆମେ ପହଞ୍ଚି ଯିମୁ ବସ୍ ଷ୍ଟାଣ୍ଡ, ତ ମୁଇଁ ବେଶୀ ବେଶୀ ଭିଡିଓ ନି କରି। ଆମେ ପୁରା ରେଲୱେ ଷ୍ଟେସନରେ ଏଇଟା ଉତରିଲୁ, ଆଉ ସେନୁ ଏଇଟା ସିଢ଼ିରେ ଚଢ଼ୁଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ମୁଇଁ ଟିକେ ଟିକେ ଦେଖେଇଦେମି। ପୁରା ସଡ଼କ୍ ଟିପି ଚଢ଼ଲା ଲେଖେ ସିଢ଼ି ଚଢ଼ବ, ଏତ୍କି ସିଢ଼ି କହୁନ୍ ନି। ତ ଏଇଟା ମୋର୍ ହଜବେଣ୍ଡ ଆଗ ଆଗ ଯାଉଛନ୍, ତ ମୁଇଁ ପଛ୍ ପଛ୍ ଯାଉଛେଁ, ଟିକେ ଭିଡିଓ କରିଦେଇଛେଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ। ଆମର୍ ଭଲ୍ ଲାଗଲେ ଆମର୍ ଭିଡିଓଟା, ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ।